ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ହରି ଓମ୍। ସମସ୍ତଙ୍କୁ ମୋର୍ ହରି ଓମ୍। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ମୁଇଁ ଫେର୍ ଭଲ୍ ଅଛେଁ, ଖୁସ୍ ଅଛେଁ। ଆଉ ମୁଇଁ ଆଇଛେଁ ଇଟା ବାଏର୍କେ। ଦେଖୁନ୍, ଆମର୍ ବାଏର୍କିର୍ ମାନେ କେନ୍ତା ଦିଶୁଛେ, ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ, ସବୁଆଡ଼େ ଚାଷ୍ ହେଇଛେ। ଇଟା ଦେଖୁନ୍, ଇଟା ମୋର୍ ପଛ୍ ଆଡ଼େ ଅଛେ ସୂର୍ଯ୍ୟମୁଖୀ। ଦେଖୁନ୍, ଆମେ ସୂର୍ଯ୍ୟମୁଖୀ ଜଗେଇଛୁଁ ଇଟା ପଛ୍ ଆଡ଼େ। ଆଉ ଇଟା ଦାଦା ଘରରେ ମାଖନ୍ ଜଗେଇଛନ୍, ସିଆଡ଼େ କୁବି ମାନେ ହେଇଛେ। ଆଉ ଇ ସାଇଡ୍ରେ ଦେଖୁନ୍, ଇଟା ଉଇଲ୍ ଜଗେଇଥିଲୁଁ ଇଟା, ଆଉ ଉଇଲ୍ ଭିତରେ କିନି ଗୁଟେ ଗୁଟେ ଲଟା ହେଇଛେ ଗାରେ ଗାରେ। ତ ସେ ଲଟାକେ ମୁଇଁ ଘିଚି ଆଇଛେଁ। ଚାଲୁନ୍ ଦେଖାମି କେନ୍ତା ଘିଚ୍ମି, କାଣା କର୍ମି। ଇଟା ଦେଖୁନ୍, କେତେ ସୁନ୍ଦର୍ ଦିଶୁଛେ, ପୁରା ଗ୍ରୀନ୍ ଗ୍ରୀନ୍। ହେଲା ବେଲକେ ବହୁତ ସୁନ୍ଦର୍ ଦିଶସି, ଛୋଟ୍ ଛୋଟ୍ ଗଛ୍ ଥିସି ବେଲେ। ତ ମୋର୍ ପଛ୍ ସାଇଡ୍ରେ ଦେଖିପାରୁଥିବେ ସୂର୍ଯ୍ୟମୁଖୀ ଗଛ, ଇଟା ଦେଖୁନ୍, ପଛ୍ ସାଇଡ୍ରେ ଅଛେ। ତ ଚାଲୁନ୍, ମୁଇଁ ଘିଚ୍ସି ଲଟାକେ, ତାପରେ କଥା ହଉଛେଁ ଆପଣମାନଙ୍କର୍ ସାଙ୍ଗେ। ଦେଖୁନ୍, ଆମର୍ ଉଇଲ୍ ଏଡ଼େ ଏଡ଼େ ହେଇଛେ। ଇଟା ଲଟା ଘିଚ୍ମି ଇଥିର୍ ଭିତରେ ଭିତରେ। ଦେଖୁନ୍, ହେଦେ ଗାରେ ଗାରେ, ସେଆଡ଼େ ଗୁଟେ ଗାରେ ଗାରେ କେନ୍ତା ଲଟା ହେଇଛେ, ଆଦେ ଗାର୍ ମାନକେ ଆଦେ। ଇ ଗାରର୍ଟା ମାନେ ଇଟା ଲଟା ଘିଚ୍ମା ଇଟା। ତ ଚାଲୁନ୍ ଘିଚ୍ମି ମୁଇଁ ଏଛେନି। ତ ଇ ଲଟା ମାନକୁ ଏଛେନ୍ ଘିଚ୍ମି ଇଟା। ଦେଖୁନ୍, ଇ ଭିତରେ ଭିତରେ ଗୁଟେ ଗୁଟେ ଲଟା ହେଇଛେ। ଇ ଭିତରେ ଭିତରେ ଯେନ୍ ଲଟା ହେଇଛେ କିନି ଇଟା, ଇ ଲଟାକେ ଘିଚିଦେମା। ଘିଚିଦେଲେ ଯାଇକିରି ଭଲ୍ ହେସି, ନାଇଁ ହେଲେ ଯେତେବେଲେ ଇଟା ହେସି କିନି, ଉଇଲ୍ଟା ଯେତେବେଲେ ହେସି କିନି, ସେ ଟାଇମ୍ରେ ଇ ଲଟାଟା ଖାଇଦେସି। ତାପରେ ଇଟାକେ ଦେଖୁନ୍, କେନ୍ତା ଭିତରେ ହେଇଛେ ଲଟା ଇଟା। ତ ଇ ଲଟା ନାଇଁ ଘିଚିଲେ କିନି ଇ ଉଇଲ୍ ନାଇଁ ହେଇପାରେ, ଖାଇଦେସି ଲଟା ମାନେ ଦେଖବେ। ତ ଏନ୍ତା ଘିଚ୍ମି ଇଟା ସବୁ ଲଟାକେ। ଦେଖୁନ୍, ଇ ଆଏର ଲଟା କିନି ପଛେକା ଚପା ଭିତରକେ ସବୁ ଢୁକି ଯାଏସି ହେଲା ଟାଇମ୍ ଥି। ତ ଯେତେବେଲେ ଉସ୍କାମା, ଯେତେବେଲେ ଉଇଲ୍ ହେଇ ସାରବା, ଉସ୍କାବାର୍ ଲାଗି ଯେତେବେଲେ ହେବା କିନି, ସେତେବେଲେ ପୁରା ଉସ୍କେଇ ନାଇଁ ହେ, ବିରଖତ୍ ହେଇଯାଏସୁଁ। ଲଟା ସର୍ ସର୍ ଥିସି ବେଲେ ବାଛି ବାଛି ପୁରା ଉସ୍କାବାର୍କେ ଲାଗ୍ସି। ତ ହେଥିର୍ ଲାଗି ଇଟା ମୁଇଁ ଘିଚିଦେମି ବୋଲି ଇଟା ଆଇସ୍ଛେଁ ବାଏର୍କେ। ତ ଇ ଲଟାକେ ଘିଚିଦେମି ଏଛେନି। ଦେଖୁନ୍, ଇଟା ଏନ୍ତା କରି ଇଟା ଘିଚି ଦଉଛେଁ ସବୁକେ। ଆଉ ଏଛେନ୍ ଇଟା ପାଏନ୍ ଓସ୍ ପାଏନ୍ ଅଛେ ତ ଘିଚଉଛେ ଭଲ୍ସେ। ଦେଖୁନ୍, ଇଟା ମୁଇଁ ଇଟା ଉଇଲ୍ ଗଛ୍ ମାନଙ୍କର୍ ଏନ୍ତା ଆଏର୍ ଆଏର୍ରେ ଯେନ୍ ଲଟା ଅଛେ, ବହୁତ୍ଟେ ଲଟା ହେଇଥିଲା ଇ ପାଏର୍ ମାନକେ। ବାକି ଏନ୍ତା ଉଇଲ୍ ଭିତରେ କିନି ଲଟା ନାଇଁନ, ଏନ୍ତା ପାଏର୍ ଭିତରେ ଅଛେ। ତ ଇ ପାଏର୍ଟା ନାଇଁ ସଫା କଲେ କିନି ଇ ଉଇଲ୍ ଭିତରକେ ମାନେ ଲଟା ବଢ଼ିଗଲେ କିନି ଇନ୍କେ ଖାପି ଦେସି। ଆଉ ଯେତେବେଲେ ପିଆଜ୍ ହେସି ସେତେବେଲେ କିନି ଇଟା ପିଆଜ୍କେ ଖାପି ଦେସି ହେଲା ଟାଇମ୍ ଥି। ତ ସେଥିର୍ଲାଗି ଇଟା ମୁଇଁ ସବୁ ସଫା କରିଦେଲିନ। ଆଉ ଇଟା ସାର୍ ଦେଲିନ ସବୁଆଡ଼େ। ଦେଖୁନ୍, ଇଟା ମୁଇଁ ସାର୍ ଦେଲିନ ଇନ ଆସିକରି ଇଟା। ତ ଏନ୍ତା ଥିଲା, ମୁଇଁ ଲଟା ଘିଚିଛେଁ ସବୁ ପୁରା ସାଫ୍ କରି। ଦେଖୁନ୍, ଇଟା ସବୁ ମୁଇଁ ସାର୍ ଦେଲିନ ଏଛେକା। ତ ଏଛେନ୍ ସାରିଲିନ, ଘରକେ ଯାଉଛେଁ, ଚାଲୁନ୍ ଦେଖାମି। ଦେଖୁନ୍, ଏନ୍ତା ଲଟା ହେଇଛେ, ଇଟା ସବୁ ଘିଚ୍ମା ଇ ଲଟା ମାନକୁ, ଆଏର୍ ମାନକୁ। ତ ଏନ୍ତା ଘିଚି ଦଉଛେଁ ମୁଇଁ। ଦେଖୁନ୍, ଇଟା ମୁଇଁ ଗୁଟେ ରେସିପି ସେୟାର କରମି, ଆପଣମାନେ ଦେଖିକରି ଜାନିଥିବେ ନ। ଆଉ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଭିଡ଼ିଓକେ ପୁରା ମୂଲରୁ ଲାଷ୍ଟ ତକ୍ ଦେଖବେ, ଜାନିପାରବେ। ଆଉ ଇଟା ଦେଖୁନ୍, ମୁଇଁ ଇଟା ମାଛ, ଛୋଟ୍ ଛୋଟ୍ ମାଛ ଏ, ଇଟା ପୁରା ଧୁଇ ଧୁଆ କରି ସବୁ ତାର୍ ସଫା କରି କରି କିନି ଇଟା ଗୁଟେ ଜାଗାରେ ରଖିଛେଁ। ଆଉ ଏଥି ହଲ୍ଦି ଦେଇ ଦେଇଛେଁ। ଆଉ ହଲ୍ଦି ଆଉ କଲର୍ ମିର୍ଚା ଟିକେ ଦେଇଛେଁ। ଆଉ ଇଟା କିନି ଯେନ୍ ବେସାର୍ ବାଟିଥିଲି, ସୁର୍ଷୋ, ଜିରା, ଲେସୁନ୍, ମିର୍ଚା କରି, ସେ ବେସାର୍କେ ଏଇଥି ଦେଇ ଦଉଛେଁ। ଆଉ ଇଟା ଭଲ୍ସେ ତାହାକେ କିନି ସବୁକେ ନୁନ୍ ଫେର୍ ଦେଇଦେଲି ଜାନିକରି ଯେନ୍ତା ଲାଗ୍ବା। ଆଉ ଭଲ୍ସେ ସାନି ଦେମା ଇଟାକେ ଭଲ୍ କରି, ଯେନ୍ତା ସବୁଆଡ଼େ ସନାବା। ଆଉ ଇଟା କିନି ଚଟୁ ଭଜା ଭାଜ୍ଲେ ଆଉ ଭଲ୍ ଲାଗ୍ସି, ବାକି ମୁଇଁ ଇନ ଚଟୁ ନାଇଁ ଭାଜେଁ, ଚଟୁରେ ନାଇଁ ଭାଜେଁ, କଢ଼େଇରେ ହିଁ ଭାଜ୍ମି। କଢ଼େଇରେ ଫେର୍ ଆମର୍ ବଢ଼ିଆ ଲେଟିସି। ଆଉ ଇନ ସବୁ ଦେଇକରି ପାତଲଘଣ୍ଟା ଛୁଆଟେ ଗୁଟେ କାଟି ଦେଇଥିଲି, ଆଉ ପାତଲଘଣ୍ଟା ଦେଇକରି କିନି ମିଟ୍ ମସଲା ଦେଇ ଦେଇଥିଲି, ଆଉ ସବୁକେ କିନି ଇଟା ଭଲ୍ସେ ମିକ୍ସ କରିଦେମା, ଯେନ୍ତା କି ମାଛର ସବୁଆଡ଼େ ଯେନ୍ତା ସନେଇ ଯିବା। ତ ସବୁଆଡ଼େ ଭଲ୍ସେ ଦେଖୁନ୍ ସାନି ହେଇଯିବା। ତାପରେ ଭଲ୍ କରି ସାନି ସୁନା କରି ସାଏଲା ବାଦ୍ କିନି ମୁଇଁ ଇଟା କଢ଼େଇ ବସାମି, ମାନେ ଯେନ୍ଟା ମୁଇଁ ସିଗଡ଼ିରେ କର୍ମି, ଯେନ୍ଟା କି ଆମର୍ ସିଗଡ଼ିରେ ବେଶୀ ଆଞ୍ଚ ନାଇଁନ, କମ୍ କମ୍ ଆଞ୍ଚରେ ହିଁ ଭଜା ଭଲ୍ ହେସି। ତ ମୁଇଁ ଇଟା ସିଗଡ଼ିରେ କଢ଼େଇ ବସେଇ ଦେଇଛେଁ, ଆଉ ମାନେ ଏଥି ଛୁଆଟେ କିନି ମୁଇଁ ପିଆଜ୍ ଗୁଟେ କିନି ଛୋଟ୍ଟେ ପରଝି ଦେମି, ଆଉ ଇଟା ପିଆଜ୍କେ କାଟି କାଟି କରି ଏଥି ଦେଇ ଦେଇଛେଁ, ଆଉ ଲାଲ୍ ହେବାର୍ କେ ତାହାକେ ରଖିଦେଇଛେଁ, ଆଉ ତାର୍ ଉପରେ କିନି ଇଟା ମୁଇଁ ଯେନ୍ ମାଛ ସାନିଥିଲା, ସେ ମାଛକେ ଇଟା ପକେଇଦେମା। ଆଉ ଭଲସେ ତେଲ୍ ଟିକେ ଦେବେ, ନାହେଲେ ଲଟକି ଯାଏସି। ଆଉ ଭଲ୍ କରି ତେଲ୍ ଦେଲେ କିନି ଭଜା ରଗଡ଼ା ଟିକେ ଭଲ୍ ହେସି। ତ ମୁଇଁ ଭଲସେ ଦେଇକରି କିନି ଇଟା ମୁଇଁ ଦେଖୁନ୍ ସବୁଆଡ଼େ ଦେଇଦେଲି। ଆଉ ଭଲ୍ କରି ସାନବେ ଆଉ ମସଲା ଯେନ୍ ଟିକେ ଯେନ୍ ତଲେ ଲାଗି ଯାଇଥିବାଟା ସବୁକେ ଇଚେଥି ଦେଇଦେମା। ତ ଦେଇଦୁଆ ସାଏଲା ବାଦ୍ ମୁଇଁ ତାପରେ ଭଲ୍ କରି ତାକେ କିନି ମାନେ ଖାପାର୍‌କେ ଦେମା, ଯେନ୍ଟା କି ଟିକେ ସୁଖା ପତ୍ରିଆ ଉପରଟା ହେବା ବେଲେ ଯାକି ଲେହେଟାଲେ ଭଲ୍ ଲେହେଟିସି। ତ ମୁଇଁ ଇଟା ଦେଖୁନ୍ ଖାପିଦେମି ଭଲସେ ଆଉ ମାନେ ଭାଜି ହେବାର୍‌କେ ଦେମା ଇତାକେ। ତ ଭାଜି ହେବା ବାଦ୍ ତାପରେ ମୁଇଁ ଇଟା ଟିକେ 2-4 ମିନିଟ୍ ଗଲା ଆଉ ଇଟା ଦେଖିଲି ହେଲାନ କେଁ କହିକରି। ତ ଇଟା ଟିକେ ନାଇଁ ହୋଇଥିଲାନ, ଉପରଟା ଟିକେ ନାଇଁ ଶୁଖିଥାଇ ଆଉ ତେଲ୍ ମାନେ ଗୁଟେ ଗୁଟେ ଠାନେ ରହିଯାଉଥାଏ। ତ ମୁଇଁ ସବୁଆଡ଼େ ଟିକେ ତାହାକେ ଫଏଲେଇ ଦେଲି। ଆଉ ସବୁଆଡ଼େ ଫଏଲେଇ ସାଏଲା ବାଦ୍ ଟିକେ ନାଇଁ ହୋଇଥିଲାନ, ତ ମୁଇଁ ଫେର୍ ସେ ଖାପିଦେଲି ଆଉ ଟିକେ ଗଲା ଫେର୍ ତାପରେ ମୁଇଁ ଲେହେଟାଲି। ଆଉ ତାପରେ ଦେଖୁନ୍ ଇଟା ହେଇଯାଇଥିଲାନ, ଆଉ ବେଶୀ ବେଲ୍ ଥିଲେ ତ ପୁଡ଼ିଯିବା ବେଲେ ହେଥିଲାଗି ମୁଇଁ ତାପରେ କିନି ଲେହେଟେଇ ଦେଲି ଭଲସେ। ଭଲ୍ କରି ତାହାକେ ଲେହେଟେଇ ଦେଲା ବାଦ୍ କିନି ମାନେ କଢ଼େଇରେ, ବାକି ଚଟୁରେ ହେଇଥିଲେ ଟିକେ ଉସାର୍ ପିସାର୍ ହେସି, କଢ଼େଇରେ ଟିକେ କିନି ଏନ୍ତା ଉସାର୍ ହେଇ ନାଇଁ ପାର୍ଲା ଇ କରେଇଥି, ମାନେ ହେଇ ରହିଯାଉଥାଏ। ତ ଫେର୍ ବି ଭଲ୍ ହେଇଛେ। ଆଉ କଢ଼େଇରେ କିନି ବଢ଼ିଆ ଆମର୍ ଲେହେଟି ଯାଏସି ଫେର୍। ଆଉ ଚଟୁ ଭଜାରଟା ଟେଷ୍ଟ ଗୁଟେ ଅଲଗା ଥିସି, ଏନ୍ତା ଲୁହାର୍ ଚଟୁରେ। ଦେଖୁନ୍ ଇଟା ମୁଇଁ ତାହାକେ ଲେହେଟେଇ ଲୁହୁଟା ଦେଲି ଆଉ କିନି ଭଲ୍ କରି ତାହାକେ ହେବାର୍‌କେ ଦେଲି। ଦୁହି ଆଡ଼ୁ ଲେହେଟେଇ ଦେବେ ଆଉ ଫେର୍ କିନି ତେଲ୍ ଟିକେ ଏଇଥି ଦେମା। ଭଜା ରଗଡ଼ାଥି ତେଲ୍ ଟିକେ ଭଲ୍‌ସେ ଲାଗଲେ ଯାଇକିରି ଭଲ୍ ଲାଗ୍‌ସି। ତାପରେ ମୁଇଁ ଇଟା ଖାପି ଖାପିକିରି ଭଲ୍ କରି ଭାଜି ହେବାର୍‌କେ ଦେମି। ଆଉ ଯେନ୍ଟା କି ଭଲ୍ ଭାଜି ହେଇ ହେଲେ କିନି ତାପରେ ଗୁଟେ କଲର୍ ଅଲଗା ଚେଞ୍ଜ ହେଇଯାଏସି, ଦେଖବେ ବ୍ରାଉନ୍ କଲର୍ ହେଇକିରି ଗୁଟେ ଅଲଗା, ମାନେ ମସଲାଟା ଟିକର୍ ସୁଖା ବତିରା ପୁରା ଲାଲ୍ ଜର୍ ଜର୍ ଦିଖ୍‌ସି ଭାଜି ହେଲା ବେଲେ। ତ ଇଟା ଦେଖୁନ୍ ରେଡ଼ି ହେଇଯାଇଥିଲାନ ଆମର୍ ମାଛ ଭଜା। ତ ଏନ୍ତାଟା ମାନେ ଭଲ୍ ଲାଗ୍‌ସି ଭଜା ଭାଜ୍‌ବେ ବେଲେ ଛୋଟ୍ ଛୋଟ୍‌ଟା। ତ ଫେର୍ ମୁଇଁ ତାହାକେ ଲେହେଟା ପୁଲ୍‌ଟା କରି ମାନେ ଭଲ୍‌ସେ ଭାଜି ହେବାର୍‌କେ ଦେମି ଗୁଟା ଗୁଟା। ଆଉ ଭଲ୍ କରି ଭାଜି ହେଲା ବାଦ୍ କିନି ମୁଇଁ ତାପରେ ଫେର୍ ଟିକେ ଇଟା ହେବାର୍‌କେ ଦେମି। ଦେଖୁନ୍, ଭଲ୍ କରି ଭାଜି ହେଇଗଲା ବାଦ୍ କିନି ମୁଇଁ ଭଲ୍ କରି ଖୁଡ଼ଖୁଡ଼ା କରି, ମାନେ ଯେନ୍ଟା ସୁଖା ବତିରା ଭଜା ହେସି କିନି, ହେନ୍ତା ଭାଜ୍‌ମି। ଆଉ ଇଟାକେ କିନି ଭଲ୍ କରି ପୁରା ମସ୍‌ମସାନୁ ଭାଜ୍‌ଲେ ଯାକିରି ଭଲ୍ ଲାଗ୍‌ସି। ଆଉ ଭାଜି ହେଇଗଲା ବାଦ୍ ତାପରେ ରେଡ଼ି ହେଇଗଲା ଦେଖୁନ୍ ଇଟା। ଆଉ ବହୁତ୍‌ଟେ ମାନେ ଭଲ୍ ଲାଗ୍‌ସି ଏନ୍ତାଟା ପଖାଲରେ ଖାଇବାର୍ ଲାଗି ବୋଲି। ତ ରେଡ଼ି ହେଇଗଲା ଦେଖୁନ୍ ଆମର୍ ମାଛ ଭଜା। ଆଉ ଆପଣଙ୍କୁ ଭଲ୍ ଲାଗିଥିବା ବୋଲି ମୋର୍ ଆଶା। ଯଦି ଭିଡ଼ିଓଟା ଭଲ୍ ଲାଗିଥିବା ବୋଲେ ପ୍ଲିଜ୍ ଲାଇକ୍ ଟେ କରିଦେବେ। କେହି ବି ନୂଆ ଅଛନ୍ ବୋଲେ ଚ୍ୟାନେଲ୍‌କେ ମୋର୍ ସବସ୍କ୍ରାଇବ୍ କରିକିରି ଯିବେ, ଆଗ୍‌କେ ଭଲ୍ ଭଲ୍ କିଛି ନୂଆ ଭିଡ଼ିଓ ପାଇପାରବେ। ତ ରହେଲି, ଦେଖାମା ଫେର୍ ନେକ୍ସଟ ଭିଡ଼ିଓରେ। ସମସ୍ତଙ୍କୁ thank you.